ଗୁଟେ ଡେଲି ଭ୍ଲଗ୍‌ରେ ଆପଣମାନକେ ସ୍ୱାଗତ। ଓମ୍ ଭାଇର ବାର୍ଥଡେ। କାଁ କରୁଛନ୍ ଚଲମ ଭାଇ ରେ? କେ ଦିଛେ? ହନୁମାନ। ନାଇଁ ସେ। କିଏ ସେ? ରାଜକୁମାର। ଆମେ ଆସିଛୁଁ ଭୋଜି କରି। ଓମ୍ ଭାଇର ବାର୍ଥଡେ ସେଲିବ୍ରେସନ କେନ୍ତା କରି ହେବା ଦେଖି। ଡୋଲେଶ ବାବୁ କାଟୁଛେ ପିଆଜ ଚିକେନ ବନାବା ଲାଗି। ଥଣ୍ଡା ବହୁତ ଦଉଛେ, ସେଥିର୍ ଲାଗି ଇମୁନେ ଜୋଇତାପୁର। ମୁଇଁ ବି ଯାଇକରି ଜୋଇର ଆନନ୍ଦ ଟିକେ ନେଲି। ତାପରେ ଓମ୍ ଭାଇର କେକ୍ କାଟବାଟା ଆରମ୍ଭ କରିଦେଲି। କେକ୍ କୁଆ କାଟି ସାରଲା ପରେ ଇମୁନେ ସବୁ କେନ୍ତା ହଉଛନ୍ ଦେଖ। No, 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 no. ଚାଲ, ପାଣ୍ଡୁ ଭାଇ କେନ୍ତା ସାଇରି କହୁଛେ ଟିକେ ଶୁଣୁମା। ସା ନାଇଁ ଥି ଯେ ଘିନି ଗଲି ଚପଲ। ବାଃ, ବାଃ, ବାଃ। ଟୁକେଲ ନାଇଁ ଥି ଯେ ହେଥିର୍ କାଜେ ଖେଲି ସପଲ।